ଇଟା କାଣା କରୁଛେ ବୋଲି ଭାବୁଛ କେଁ? ରହ ରହ, କାଣା କରୁଛେଁ ନେ ତମକୁ ସବୁ ବତାମି। ଟିକେ ମୁଲୁନୁ ଲାଷ୍ଟ ତକ୍ ଦେଖ। ତ ଇଟା ମୁଇଁ କିନି ଚଟନି ବାଟୁଛେଁ। ଶୀତ୍ ମାସ ତ ସବକେ ଚଟନି ବଢ଼ିଆ ଲାଗ୍ସି, ତ ମତେ ବି ବଢ଼ିଆ ଲାଗ୍ସି। ପଖାଲ୍ ଭାତେ ଚଟନି ଟିକେ ହେଇଥିବା ବେଲେ କାଣା ଲାଗ୍ସି, ଭାରି ଟେଷ୍ଟି ଲାଗ୍ସି। ତ ଇଟା ମୁଇଁ ଷ୍ଟାର୍ଟ କରିଦେନି ଚଟନି ବାଟବାର୍ ଲାଗି। ଆଉ ଗ୍ରାଇଣ୍ଡର୍ ଚଟନି ଟିକେ ଭଲ୍ ନାଇଁ ଲାଗେ, ତ ସେଥିର୍ଲାଗି ମୁଇଁ ଶିଲେ ବାଟୁଛେଁ, ପୁରା ମସ୍ତ ଲାଗ୍ସି। ତ କାହା କାହାକେ ଭଲ୍ ଲାଗ୍ସି ଯେ କହେବେ। ଇ ଚଟନି ପତର୍ ଆଉ ଟମାଟୋ ସବୁ ଆମର୍ ବାଡ଼ିରଟା। ବାପା ସବୁ ଜିନିଷ୍ ଜଗେଇଛନ୍, କିଣବାକେ ନି ପଡ଼େ। ତ ଏଇଟା ଦେଖୁନ୍, ମୁଇଁ ବାଟୁଛେଁ, ପୁରା ମୋର୍ ଚଟନି ପୁରା ଟିକେ ଟିକେ ରେଡ଼ି ହେଇ ଆସୁଛେ ନ। ତ କାହା କାହାକେ ଭଲ୍ ଲାଗ୍ସି ଶୀତ୍ ମାସେ ଚଟନି ଯେ କହେବେ। ଆଉ ଏଇଟା ଦେଖୁନ୍, ମୁଇଁ ପୁରା ମନ୍ ତନ୍ ଦେଇକରି ପୁରା ଚଟନି ବାଟୁଛେଁ। ଆଉ ପୁରା ରେଡ଼ି ବି ହେଇଯିବା ନ ଏବେ ଟିକେ ଛାଡ଼ି କରି। ଦେଖୁନ୍, ରେଡ଼ି ହେଇଗଲା ମୋର୍ ଚଟନି। କାହା କାହା ଲାଗ୍‌ଥିଲା ନା ଯେ କହେବେ, ଆଉ କାହା କାହାକେ ପସନ୍ଦ ବି ଲାଗ୍ସି ଚଟନି ଯେ ସେଟା ବି କହେବେ। ଦେଖୁନ୍, ପୁରା ରେଡ଼ି ହେଇଗଲା।